ହାଏ ଫ୍ରେଣ୍ଡସ୍, ଜୁହାର, ରାଧେ ରାଧେ। Welcome back to my channel Divyanshi Sambalpuri vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ମାନେ ବି ଭଲ୍ ଅଛୁଁ। ଆଜ୍ ଦିନ ହଉଛେ ମଙ୍ଗଳବାର। ମୋର୍ ବେଟା ଏଇଟା ହଉଛେ ମୋର୍ ପଛେ ପଛେ କେନ୍ତା ଦେଖ। ଆଉ ଆମେ ଯାଉଛୁଁ ଆଜ୍ ଗୁଟେ ଜାଗା ନିକେ, ତ ଚାଲୁନ୍ ଦେଖୁଁ, ଭିଡିଓରେ କଣ୍ଟିନ୍ୟୁ ରହୁନ୍। କେନ୍ ଜାଗା ନିକେ ଯାଉଛୁଁ ଆଉ କାଏଁଥିର୍ ଲାଗି ଯାଉଛୁଁ, ସେଟା ତ ଆଗରୁ ଟିକେ ଦେଖିକିରି ଜାନି ହିଁ ପକେଇଥିବେ ନ। ବାକି ଚାଲୁନ୍, ପୁରା ଭିଡିଓଟା କଣ୍ଟିନ୍ୟୁ ଦେଖୁନ୍, ଦେଖମା ଆଗକେ ସବୁ ଡିଟେଲ୍ସରେ। ତ ମୁଇଁ ଏଇଟା ଭଏସ ଓଭର ଦେଲା ବେଲେ ମୋର୍ ବେଟା ଏଇଟା ଶୋଉଥିଲା ଯେ ସେ ଉଠି ଉଠି ପଲଉଛେ ଖାଲି। ଆଉ ଆମେ ଏଇଟା ଗଲୁନ ଆଗକେ, ରାସ୍ତାରେ ଅଛୁ। ଆଜ୍ ଟିକେ ରାସ୍ତା ଭିଡ ଭାଡ ଅଛେ। 1 ମିନିଟ ରହ, ଖାଲି ଦେଖଉଛେଁ କେତେ ଭିଡ ଅଛେ ଯେ। ଦେଖୁନ୍, ପୁରା କେତେ ଭିଡ ଅଛେ। ଆଉ ଏଛିନି ତ ଅଦିନିଆ ବର୍ଷା ଏନ୍ତା ହଉଛେ ଯେ ନି କହ। ଏଇଟା ଟିକେ ଟିକେ ବାଦଲ ପାଗ ହେନ୍ତେ ବି କରିଥିଲା ନ। ଆଉ ବାକି କାଁ କରବ, ଗୁଲଗୁଲଉଛେ ନ, ମାନେ ନି କହେସନ୍ କେଁ ଜାନ, ସେ ଝାଲ ଝାଲ ଲେଖେ ଲାଗୁଥିସି ନ। ଗରମ ତ ହେନ୍ତେ ହି ଲାଗୁଛେ କେତନି କେତେ ଯେ ବିନା ଏସି କୁଲର ବିନା ତ ରହି ହିଁ ନି ପାର ପୁରା। ଆଉ ଆଜ୍ କା କିନି ଯେନ୍ତା ଆମେ ଗାଡି ନ ବସଲୁ କି ଆମର ପରାର ପୁରା ଟ୍ରାନ୍ସଫର୍ମରଟା ପୁରା ଢୋ କିନା ଫୁଟିଗଲା। ମୁଇଁ ତ ଭାବୁଥିଲି ଆମର ଗାଡି ଚକା ଫାଟିଗଲା ବୋଲିକିରି, ପୁରା ନା କହ ଯେନ୍ତା ଲାଗଲା ଯେ। ବାକି ଲାଇନ ତ ନାଇଁ ନ, କେତେବେଲେ ଆଇବା ଯେ କିଏ ଜାନିଛେ। ତାରପରେ ଆମେ ପହଞ୍ଚିଲୁ ସୁଜାତା ସପ୍। ତ ଇନୁ ସୁଜାତା ନୁ ଆମର ନେବାର ଥିଲା ମା ଲାଗି ବ୍ଲାଉଜ ପିସ୍, ତ ସେଥିର୍ଲାଗି ଆମେ ଆସିଥିଲୁ। ତ ଚାଲୁନ୍ ଦେଖମା, ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଉ ତାର ଭିତରଟା କେତେ ସୁନ୍ଦର ବନିଛି ଯେ ପହିଲା ଖାଲି ମୁଇଁ ଦେଖାମି, ଚାଲୁନ୍ ଆପଣମାନକେ। ତ ଆମେ ତାରପରେ ଗଲୁ, ଏଣ୍ଟ୍ରି କଲୁ। ଦେଖୁନ୍ ପୁରା କେତେ ସାମାନ, ପୁରା ଖାଲି ଛୁଆ ମାନଙ୍କରଟା ସେପାରେଟ ଅଲଗା ଅଛେ, ପର୍ସ ଅଲଗା ଅଛେ, ସବୁ ଜିନିଷ ଅଲଗା ଅଛେ। ଇନ ଖାଲି ଶାଢୀ ଗୁଟେ ସାଇଡ୍, ବ୍ଲାଉଜ ପିସ୍ ଗୁଟେ ସାଇଡ୍, ତାରପରେ ପିଲାମାନଙ୍କର ସାର୍ଟ ପ୍ୟାଣ୍ଟ ଗୁଟେ ସାଇଡ୍, ଆଉ ଉପରେ ବି ଆଉ ବହୁତ ବହୁତ ସାମାନ ଅଛେ। ମୁଇଁ ତ ହେତେ ଇ ଦୁକାନର ସବୁଆଡେ ନୁହେଁ କିନ୍ଦ୍ରେ, ଆଉ ସାମାନ ତ ହେତେ ନେବାର ନି ଥିବା, କାଁ ହେଲେ କିନ୍ଦ୍ରିବ, ଆଏ କି ନି? ତ ହେନ୍ତା ହିଁ କିଛି। ତାରପରେ ଇନ ବ୍ଲାଉଜ ପିସ୍ ନେବାର ଥିଲା। ତ ଏଇଟା ଗୁଟେ ଗାର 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 ହେଇଛେ କି ନି, ଏଇଟା ବହୁତ ସୁନ୍ଦର ଦିଶଛି, ହେଟାକେ ଆନଲୁ। ଆଉ ତାରପରେ ଫେର୍ ଆମେ ପଲେଇ ଆସିଲୁ ତାକର ଷ୍ଟୋର ନିକେ। ତାକର ଷ୍ଟୋର ମାନେ ଇନ ତାମାନେ କାମ କରସନ୍ କି ନି, ହେଥିର୍ଲାଗି ମୁଇଁ ତାକର ଷ୍ଟୋର କହିଦେଲି, ନାହେଲେ ତାକର ଆଉ ଥୋଡ଼ି ନା ଆଏ କେଁ। ତ ତାରପରେ ଚାଲୁନ୍ ଯିମା ଭିତରକେ। ଆଉ ପହଲା ଟିକେ ଦେଖିଦଉନ୍ ମୋର୍ ବେଟା କେନ ଅଛେ ଯେ, ଦେଖ କେନ୍ତା ଦେଖୁଛେ ଯେ। ବିଲକୁଲ ଇନକେ ଗଲି କି ମତେ ଆଉ ସେ ଚିହ୍ନି ନି ପାରଲା। ତାମାନେ ହେତେ ଚିହ୍ନା ଜନା ତାହାକେ ମାନେ ମିଲିଗଲା ତାହାକେ ଯେ କିନି ଆଉ ସେ ମତେ ଚିହ୍ନି ନି ପାରଲା। ଆଉ ନାଇଁ ଆସଲା ମନକେ। ଆଉ ତାରପରେ ଦେଖ ଆମେ କାଣା ନେଇ ଯାଇଛୁଁ ଯେ ଇଟା। ଆଉ ବାପା ଇଟା ସିଲେକ୍ଟ କରି ସାରିଥିଲେ ନ, ଆମେ ସେନୁ ଘିନିକରି ଆସଲୁ। ଆଉ ତାରପରେ ଇଟା ମୁଇଁ ଟିକେ ଆସଲି ଉପରକେ ଦେଖବାର୍ ଲାଗି, ମା ତଲେ ବସିଛନ୍। ଆଉ ତାରପରେ ଇଟା ତାପନେ ଆସୁଛନ୍, ତାପନେ ଇନ କାମ କରୁଛନ୍, ତାପନେ ଇଟା ଆସୁଛନ୍। ଆଉ ମୋର୍ ବେଟା ତ ଇନ ଖେଚଡ ହଉଛେ, ବିଲକୁଲ ବି ମତେ ଭଏସ ଓଭର ଦେଇ ନି ଦେବା। ଆଉ କେତେ ସାରା ସାମାନ ଅଛେ, ଆଉ ବହୁତରେ ଅଫ୍ ମାନେ ବି ଅଛେ ଏଛିନି। ଆଉ ଏସି ତ ବହୁତ ସାରା ଅଛେ, ବାକି କୁଲର ନାଇଁ ନ ତାକର୍ ନେ। ଏତେ ବଡ ଦୁକାନ କରୁଛନ୍, କୁଲର ନାଇଁ ରଖିକରି କେନ୍ ଲାଭ, ଆଏ କି ନି କହ ତ? ମୁଇଁ ତ କହି ପକାଲି ଫିର୍ ବି। ଆଉ ତାରପରେ ଇଟା ଜଣେ କିଏ ଏସି ନେବାର୍ ଲାଗି ଆଇଥିଲେ, ଆଉ ମୋର୍ ବେଟାକେ ଦେଖ, ବିଲକୁଲ ବି ମୋର୍ ଜାଗା ନିକେ, ମୋର୍ ନିକେ ତ ଆସବାର୍ ନାଇଁ। ସେ ତ ମତେ ଚିହ୍ନି ହିଁ ନାଇଁ ପାରବାର୍ ଲେଖା ଲାଗୁଛେ। ଆମର୍ ବେଟି ତ ସେଲିବ୍ରିଟି ବନିଗଲା ନ ବାଗି ଲାଗୁଛେ, ସଭେ ଯାଏ ଦେଖିଲେ ତାହାକେ ଖାଲି ଫଟୋ ଉଠଉଛନ୍। ନାଇଁ, ହେନ୍ତା ହି ଆସେ ଆକ୍ଚୁଆଲି, କ୍ୟୁଟ୍ କ୍ୟୁଟ୍ ଛୁଆ ଦେଖିଲେ ସଭେ ବି ଫଟୋ ଉଠାସନ୍। ଆଉ ଇନ ଦେଖ ମୋର୍ ବେଟାକେ କେନ୍ତା ଟିଭି ଦେଖୁଛି ଯେ, ଟିଭି ଦେଖୁଥିଲୁ ନା ବେଟା? ଆଉ ଦେଖ ନିନି କେନ୍ତା ବସିଛି ଯେ, ଟିଭି ଦେଖୁଛେ ନା? ତ ଏଇଟା ମୋର୍ ବେଟା ଟିଭି ଦେଖୁଥିଲା, ଚିଙ୍ଗୁଡ଼ିର ରେସିପି ଦେଖୁଥିଲୁ ନା ବେଟା? ଶିଖିଲୁ? ଏଥର ବନେଇଦେବା ମୋର୍ ବେଟା। ଆଉ ଇନ ତ ଖେଚଡ ହଉଛେ ମୋର୍ ବେଟା। ଆଉ ତାରପରେ ଦେଖୁନ୍, ଚାଲୁନ୍ ଆଗକେ। ଆଉ ଏଇଟା ଆମର ଲୋଡ କରୁଛନ୍ ଗାଡ଼ିରେ। ମୋର୍ ବେଟା ତ ବହୁତ ହି ଚିଲ୍ଲଉଛେ ନା, ଇରିଟେଟ୍ ହେଇଯାଉଥିବେ ସଭେ। ବାକି କାଁ କର୍ମା କହ, ଛୁଆମାନେ ଥିଲେ ତ ଏନ୍ତା ହି ହେସି। ଆଉ ତାରପରେ ଗାଡ଼ିରେ ଲୋଡ କଲେ, ବାକି ପଦ୍ଦି ଲୋଡ କରବାର ଥିଲା, ପଦ୍ଦି ତ ଗାଡ଼ିରେ ନାଇଁ ଧରାଲା ଏଇଟା, ତ ସେଟାକେ ଲୋଡ କରିଦେଲେ ମଝିରେ। ଆଉ ଆମେ ବସଲୁ କେନ୍ଠାନେ ଯେ ଚାଲୁନ୍ ଦେଖାମା, ହସି ହସି ପୁରା ଅଧା ହେଇଯିବେ। ବାକି କାଁ କର୍ମା ନା, ଏନ୍ତା ହି ହେସି, ନିଜର ଗାଡ଼ି ତ ଟିକେ ଆଡଜଷ୍ଟ କରି ଲାଗବା ନା। ଆମେ ଭଡ଼ା ନାଇଁ, ଏଇଟା ଭଡ଼ା ଯାଉଥିଲା ଯେ ଆମେ ଟିକେ ଲିଫ୍ଟ ମାଗୁଛୁ, ଏଇଟା ଆମର ଘର ତକ୍ ଯିବାର ଲାଗି। ନା ବେଟା, ମୋର୍ ବେଟାକେ ଜୁଗରେ ଦେଇଛୁ, ହେଥିର୍ ଲାଗି ଏଇଟା। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଥିଲା, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଆଜିର ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ଆଉ ଯେନ୍ ମାନେ ବି ଆମର ଭିଡିଓରେ ନୂଆ ଅଛନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ କରବେ, ଏନ୍ତା ଆମର ଭିଡିଓ ମାନେ ଦେଖୁଥିବେ। ତ ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।